Hello guys, good morning. ଦେଖ, ଆଜି ଆପଣମାନକେ ଗୋଟେ ନୂଆ ଭିଡ଼ିଓଟେ ଦେଖୁଛେଁ, ଯେନ୍ଟାକି ପାନି ମସିନ୍ ବା ସାର୍ ଖତ୍ ସପ୍ଲାଏ ହଉଛେ, ଯେନ୍ଟାକି ଚାଷ୍ ହଉଛେ ଟମାଟର, ବାଇଗନ୍, ମିର୍ଚା ଇତ୍ୟାଦି ଇତ୍ୟାଦି। ସେଥିକେ ସବୁ ଖତ୍ ସାର୍ କେନ୍ତା ଯିବା, ତାର୍ ମସିନ୍ ବସେଇଛେ। ଦେଖ, ଆପଣମାନକେ ସେ ମସିନ୍ ଦେଖଉଛେଁ। ଏଟା ଦେଖ, ବଡ଼ ବଡ଼ ଟାଙ୍କି ମାନେ ଏଟା ବସିଛେ। ଦେଖ, ଦେଖ, ଏଟା ବଡ଼ ବଡ଼ ଟାଙ୍କି ମାନେ। ଦେଖ, ମସିନ୍ ଏଟା କେନ୍ତା, ଏଟା ସବୁ ଏ ଟାଙ୍କିରୁ ଏଟା ସବୁ ଫିଟ୍ ହେଇକି ଏନ୍ତା ଟାଙ୍କିରୁ ଫିଟ୍ କରାହେଇକି ଦେଖ। ଏଥିରେ ଖତ୍ ସାର୍ ସବୁ ଯିବା। ଦେଖ, ଏଥିରେ ପାନି ଯାବନେ ସାର୍ ବୁଲି କରି ଖତ୍ ଯିବା। ଆଉ ଏଇ ଟାଙ୍କିରେ ସବୁ ମେସିନ୍ ଗୁଡ଼ା ସବୁ ବସିଛେ। ଆଉ ଏଠି ଫିଲ୍ଟର ହବା ଯିବା। ଆଉ ଫେର୍ ଅପରେଟର ବି ଏଟା ଅଛନ୍। ଗୋଟେ ଅପରେଟର ନାଇଁ ରହେଲେ ଏଟା ନାଇଁ ହେଇପାରେ। ଅପରେଟର ଏଟା ଚାଲୁ କରୁଛନ୍। ତାର୍ ସାଙ୍ଗେ ସାଙ୍ଗେ ଏଗୁଡ଼ା ପାନି ଟାଙ୍କି ଅଛେ, ବ୍ୟାଟେରୀ ଦେଖ, ସବୁ କେନ୍ତା ହିସାବେ ସବୁ ଏଟା ମେସିନ୍ ମାନେ ବସିଛେ। ଏଥିରୁ ଯିବା ସିଧା ବାଡ଼ିକେ। ଚାଷ୍ ହେଇଛେ, ଚାଷ୍‌କେ ଯିବା ସବୁ। ଇ ସିଷ୍ଟମରେ ଆପଣମାନେ ବି କରବାର୍ ଲାଗି ଚେଷ୍ଟା କରୁନ୍ ଆମର୍ ଓଡ଼ିଶାରେ। ଆଉ ଏନ୍ତା ଜିନିଷ୍ ତ ମୁଇଁ ନାଇଁ ଦେଖିଥେଁ, ଏଟା ଛତିଶଗଡ଼ରେ ନୂଆ ଦେଖୁଛେଁ। ଦେଖ, ଏଟା ପାନି ଚଲୁଛେ ବୋର୍, ଏ ପାନିରୁ ଯିବା ହେ ପାଖିକେ। ଏଟା ବାଡ଼ି ଅଛେ, ଦେଖ, ବାଡ଼ି ଦିଶୁଥିବା, ଏତିକି ସବୁ ଚାଷ୍ ହେଇଛେ। ଏନ୍ତା ଭୀମା ଭୋଇ ଭ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯେନ୍‌ମାନେ ଦେଖୁଛ, ଲାଇକ୍ ଆର୍ ସବସ୍କ୍ରାଇବ୍ କରବାର୍‌ଟା ନାଇଁ ଭୁଲବେ। ଆପଣମାନଙ୍କୁ ଆଉ ନୂଆ ନୂଆ ଭିଡ଼ିଓ ଆନିକରି ମୁଇଁ ଦେଖାମି। ଠିକ୍ ଅଛି, ରହୁଛେଁ। ନମସ୍କାର।